ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆର୍ ଆଜି ହେଇଗଲାନ ଏଇଟା ଶନିବାର, ଆରୁ ଟାଇମ୍ ହେଇଗଲାନ 8 ବାଜିଗଲାନ। ଆରୁ ସବୁଦିନ କେତେ ହରବରରେ କାଣା କର୍ମା ବଏଲେ, ଆଜି ଡ୍ୟୁଟି ଫେର୍ ଯିବାର୍ ନାଇଁନ, ଟିକେ ଘରେ ଟିକେ ରହେମା ବଏଲେ ସୁସ୍ତା ରନ୍ଧା ବଢ଼ା ଟିକେ କର୍ମା ବଏଲେ। ଆରୁ ହେଟା ତ ଦାଇଲ୍ ବସା ହେଇଛେ, ଆରୁ ଏଇଟା ରାନ୍ଧମା କାଣା କାଣା ମୂଲା ଶାଗ୍ ଆରୁ ମୋର୍ ସୁର୍ସୋ ଶାଗ୍ ଆର୍ କର୍ଲା ଭାଜ୍ମା। ଆଗେ ହେଟା ବାରିଆଡ଼ୁ ତୁଲିଛନ୍ କର୍ଲା, ଏଇଟା ବାପା ଦାଦା ଆନିଛନ୍ ଖେତ୍ନୁ ସୁର୍ସୋ ଶାଗ୍, ଆରୁ ହେଟା ଯେ ମୂଲା ଶାଗ୍ କିଣା ହେଇଛେ। ଦାଇଲ୍ ବସା ହେଇଛେ, ଏଇଟା ଯେ ଶାଗ। ସେ କର୍ଲା କଟା ହେଇଛେ ହେତ୍କି, ଏଇଟା ଫିର୍ ସୁର୍ସୋ ଶାଗ୍ ରାନ୍ଧମା ଏତ୍କି। ଫ୍ରେଶଟା ନା ସୁର୍ସୋ ଶାଗ୍ ଭଲ୍ ଲାଗ୍ବା ବୋଲିକିରି ଇହାଛିନ୍ ଏଇଟା ରାନ୍ଧିଦେମି ବୋଲଛେ। ଏଇଟା ହେଇଗଲାନ ଦାଇଲ୍ ଆମର୍। ଦାଇଲ୍, ଦାଇଲ୍, କାଏଁ ଦାଇଲ୍? ଟିକେ ଅଧିକା ନି ଦେଖିଲେ ଦାଇଲ୍ ମାନେ ଏନ୍ତା ବିଲି ଯାଏସି, ପ୍ରେସର୍ ଥି ରାନ୍ଧବ ବଏଲେ। ସୁର୍ସୋ ଶାଗ୍, ମୂଲା ଶାଗ୍, ଭାଜ୍ମା କର୍ଲା, ତାପରେ ସର୍ଲା। ଇଟା ଫିର୍ ମୁଇଁ ପଟିଗନେ ଖାଇ ବସିଛେଁ ଟିକେ, ନିନି ସିଆଡ଼େ ଖାଇ ବସିଛେ। ଏଟା ତ ରାନ୍ଧଲା ବେଲେ ଦେଖେଇଥିନି ଯେ। ସୁର୍ସୋ ଶାଗ୍, ମୂଲା ଶାଗ୍, କର୍ଲା ଭଜା, ଭଜା ବରି, ମୂଲା ଟିକେ ଫିର୍। ନିନିକେ ଫିର୍ ତାର୍ ପୁଅ ଏଟା ଛତି ଆନି ଦେଇଥିଲେ, ଭେଜ ଦିଆ ହେଇଛେ, ଖାଉଛେ। ସବୁ ଭାତ ଖାଇଲୁ ତ? Very good. ଭଜା ବରି ମୂଲା ଖାଇଥିଲି ନ ଅଧା ସୁର୍ କନି ଭିଡ଼ିଓକେ। ପାଗ୍ ତ ବାଦଲ ଏତକା, ଶୀତ୍ ବି ଟିକେ ଟିକେ ଲାଗୁଛେ, ପବନ ଟିକେ ଟିକେ ମାରୁଛେ। ବର୍ଷା ହେବା କେନ୍ ଆଡ଼େ କେନ୍ତା ଯିବା କେ ଜାନେ। ପଲେଇଛେ ଆମର୍ ବାରିଆଡ଼େ ଟିକେ। ହେଟା ଶାଗ୍ ଗଛ୍ ଗୁଟେ ଛନ୍ଦଲେ ହେଇଥିନି ନ, କେତେ ଗୁଲାପ ଫୁଲ୍ ଫୁଟିଛେ। ସ୍ୱାଗତ। ଆଜି ମୁଇଁ ଆମର୍ ବାରିଆଡ଼ର କିଚେନ୍ ଗାର୍ଡେନ୍ ଦେଖାମି, କାଣା କାଣା ଜଗେଇଛୁଁ ଯେ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ। ଆର୍ ଏଇଟା ଚନା ମସଲା ଟିକେ କର୍ମା। ଆଜ୍ଞା ଆନିଛନ୍ ଅଣ୍ଡା କିନି, ଆର୍ ଅଣ୍ଡା ଝୋଲ୍ କର୍ମା। ଏଇଟା ଦାଇଲ୍ ହେଇଗଲାନ। ଏଇଟା ନାନୀ ହେଟା ବସିଛନ୍ ଅଣ୍ଡା ଉଚଲାବାର୍ ଲାଗି। ଉଚଲାବେ, ରଡୁଛନ୍ ହେଟା, କଥାବାର୍ତ୍ତା ହଉଛନ୍ ସବୁ। ଏଇଟା ମଟର୍ ଚନା ଟିକେ ଥିଲା ଯେ, ମସଲା ଟିକେ କରିଦେସି ବୋଲଛେ, ଚନା ମସଲା। ତୋର୍ କଥା ଶୁଣୁଥିଲି, ଇଆଡ଼େ କେନ୍ଟା ଉଇଲ୍ ପକାବାରଟାକେ ପାସୋରି ଦେଇଥିଲି। ଏଇଟା ଫିର୍ ପାତଲଘଣ୍ଟା ଟିକେ ଲଗାମା। ଏଇଟା ମୋର୍ ହେଇଗଲା ଚନା ମସଲା। ଖାଲି ଶୁଣେ ରଡ଼ସି ସିନା, ମାରେ ତେ କବାର କରି ନି ପାରେ। କବାର ବି ନାଇଁ କି ନି ପାରୁ। ରେଡ଼ି, ଏହାଚିନ୍ କରିବା ଅଣ୍ଡା ଝୋଲ, ଏଗ୍ କରି। ଆମର ଅଣ୍ଡା ଷ୍ଟାର୍ଟ। ଚାଲିଛେ ମୋର୍ ଅଣ୍ଡା ଭଜା, ଲାଲ୍ ଲାଲ୍ ହେଇଯିବ ବୋଲଛେ। ହେଟା ପାତଲଘଣ୍ଟା ପରେ ବିକି ଯାଇଥିଲି ସେ ବେଲେ ବଜାରକେ ଯେ ଆନ୍ନା ଚାନ୍ନାକେ ବିକିଥିଲେ ଆର୍ ଆନଲି ଯେ କହୁଛନ୍। ଭୁଗଲେକେ ପରେ 5 ଟଙ୍କା ପାତଲଘଣ୍ଟା ଥିରେ ବୁଆ। ନାଇଁ ଗୋ, ବଡ଼ ନାନୀ ଯାଏ। ଆମର୍ ଅଣ୍ଡା ଝୋଲ, ଅଣ୍ଡା ଝୋଲ। ମସଲାରେ ପଡ଼ିଛେ, ଝୋଲ ନି ହେବାର୍ ତେ ହେବା। ହେଇଛେ ଅଣ୍ଡା ଝୋଲ। ଏଟା ମସଲାରେ ପଡ଼ିଛେ, ତେଲ୍ ଝୋଲ ନି ବନବାର୍, ତେଲ୍ ବନବା ଇହାଛିନ୍। ଇହାଛିନ୍ ବନବା ଏଟା ଝୋଲ। କାଣା? ଅଣ୍ଡା ଝୋଲ, ଅଣ୍ଡା ସିଝଲା, ମସଲା କଷଲ, ବାସ୍ ହେଲା ତ ଅଣ୍ଡା ଝୋଲ। ଆରୁ ଶୁଖିଗଲେ ଟିକେ ଓହ୍ଲେଇ ଦିଅ। ଚନା, ମଟର ଚନା କେନ୍ତା କରିଦେଇଛେଁ ଏଇଟା। ତୋର୍ ବାପା ଅଣ୍ଡା ନି ଖାନ୍ କି ନି ବୋ, ହେଥିର୍ ଲାଗି ଚନା। ଆରୁ ଦାଏଲ୍, ଝୁନଗା ଦାଏଲ୍। ଝୁନଗା ଦାଏଲ୍, ଝୁନଗା ଦାଏଲ୍ ଟିକେ ଏଇଟା ଏନ୍ତା ଦିଶସି, ତାର୍ କଲର୍ ଟିକେ ଏନ୍ତା। ଏଟା ଫିର୍ ମୁଇଁ ରାନ୍ଧୁଥିନି ଆର୍ ପଠେଇ ଦେବୁ ବୋଲି ରଡ଼ି ହେଇଛି ରେ ବା। ଏଟା ଫିର୍ ହେଇଗଲା ମୋର୍ ଅଣ୍ଡା ତୁନ୍ ରେଡ଼ି। ଏଟା ଗୁଟେ ରଡୁଛେ କେର୍ କେର୍। ଅଣ୍ଡା ତୁନ୍ ଫିର୍ ଏଟା ହେଇଗଲାନ ଆମର୍ ରେଡ଼ି। ଜୁମ୍ ଟିକେ। ହେଟା ତ ମୋର୍ ଆଜି କାଣା କାଣା ରାନ୍ଧିଛେଁ ଦେଖେଇଦେଲି। ଆର୍ ଟାଇମ୍ ହେଇଗଲାନ ଏଟା 7 ବାଜିକରି 5 ମିନିଟ୍। ଏଟା ନିନି ମତେ ଡାକି ଆନିଯାଇଥିଲା ପଢ଼େଇ ଦେବାର୍ ଲାଗି ଟିକେ, ପଢ଼େଇ ଦେବାର୍ ଲାଗି ବେଲେ ନା ବସିଥିଲେ ସେ ପଢ଼ୁଥିସି ମନ୍କେ ମନ୍। ଏଟା ସେ ପଢ଼ୁଛେ, ଏଟା ଦିଶୁଛେ କି ନି ଯିବା, ଦିଶୁଛେ। ମୁଇଁ ବି ମୋର୍ ଏଛେନ୍ ଲେଖା ଲେଖି ଟିକେ କର୍ମା। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ। ଫେସବୁକ୍ ପେଜ୍କେ ଫଲୋ ନି କରି ବେଲେ ଫଲୋ କରବେ। ଆର୍ ମୋର୍ ଗୁଟେ ୟୁଟ୍ୟୁବ୍ରେ ବି ଚ୍ୟାନେଲ୍ ଅଛେ, ସେଟାକେ ଟିକେ ବି ସପୋର୍ଟ କରବେ। ମା ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍ ବୋଲିକରି ସର୍ଚ୍ଚ ମାରବେ ୟୁଟ୍ୟୁବ୍ରେ, ଆର୍ ସପୋର୍ଟ ଟିକେ କରବେ, ସବସ୍କ୍ରାଇବ୍ ଟିକେ କରବେ, ଲାଇକ୍, କମେଣ୍ଟ, ସେୟାର ବି କରବେ। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ।